ହାଏ ଫ୍ରେଣ୍ଡସ୍, ଜୟ ମା ସମଲେଇ। ଆଜ୍ ଦେଖ, ଆମେ ଆଜକା ଆମର୍ ବାଏର୍ ଆସିଛୁଁ। ଏଟା ଆମେ ଛୋଟ୍ ଛୋଟ୍ ଥିନୁ ବୋଲେ ମୋର୍ ବାପା ଆଉ ଆମେ ଏଗରା ଇନେ ସବେ ଚାଷ୍ କରୁଥିନୁ। ଦେଖ, ଆଜ୍ ମୁଇଁ ମୋର୍ ମା ଘର୍ ଆସିଛେଁ ତ ବୋଲେ ଟିକେ ବାଏର୍ ନୁ ବୁଲି କରି ଆସବି କହିଲେ, ବାଏର୍ ନୁ ବୁଲବାର୍ ଲାଗି ଆସିଛେଁ ଇଟା। ଇଟା ଦେଖ, ମୋର୍ ଏଜ୍ ବି ଆସିଛନ୍, ଆଉ ସେଟା ଆଗ୍ ଦିଟା ମୋର୍ ନାନୀ ଅନ୍। ବହୁତ ବଡ଼ ବାଏର୍ ଅଛି ଆମର୍ ଇଠାନେ। ଚାଲ ଟିକେ ଦେଖାବି ବୁଲି ବୁଲି କରି। ହେଥିର୍ ପଟା ବାହାରବା, ହେଥିର୍ ଦୁଇଟା ପଟା। ଶାଗୁଆନ ଗଞ୍ଜରା ବହୁତ ଅଛି ଗା ହେଗରା ହାଦି। ଏଠି ଗମହେଇ ଗଛ ଅଛି ଏଠି। କୁଆଁଟା କେନ୍ତି ଗଲା ରେ ଆମର୍? ଆରେ ରେ। ପାଏନ୍ ଅଛି କି ଦେଖ ତ ନିଆର ବାପା। ଏଟାକେ JCB ଲଗେଇକି ସବୁ ସଫା କରିଦେବା କଥା କାଟିକି। ଆଁ? ଟିକେ ଟିକେ ବାହାରବା। ସେ ବାଟ ଆଡ଼େ ଫିର୍ ଥିବା। ସେ ଦିନ ନରେ। କିଏ ଗୁଟେ କଥା ଲାଗୁଛେ ଦିଦି? ତାଙ୍କର୍ ବାହାର୍ ଦି କଥା ଲାଗୁଛୁ। ଏ ମା, ଇ ଗଛ ଦେ। ଇ ଭିତରେ ତ କେତେ ଗଛ ଅଛେ ଯେ ଦେ। ଦେଖ ଗା, ହେଟା ସବୁ ବାଦେ ଇଏ କେନ୍ତି ଗମ୍ଭୀର ଗଛ। ଏ ମା, ମତେ ବନା ବନା ଲାଗି ଯାଉଛେ ରେ, ଏତ୍କି ବରଷ ନୁ ନି ଆସିଛେ ସତେ ପରେ। ମୁଇଁ ରହ ତ କୁଆଁକେ ଟିକେ ଦେଖି ଆସି ରେ ବୁଆ ଆମର୍। ଇଟା ଆମେ ଛୋଟ୍ ଛୋଟ୍ ଥିନୁ ବୋଲେ ଚାଷ୍ କରୁଥିନୁ ଇ ଜାଗାରେ। ଏଛେନ୍ ବହୁତ ଇୟର୍ସ ହେଇଗଲାନ ଛାଡ଼ି ଦେବାରଟା, ସେଥିର୍ଲାଗି ପୁରା ଜଙ୍ଗଲ ହେଇଯାଇଛେ। ଇ ବାବରେ। ଇଟା ଆମର୍ କୁଆଁ ଏ, ଦେଖ। ହରେ ମା। ହେ ସାଇଡ୍‌ର ଗଞ୍ଜରା ଫେର୍ କିଏ କାଟି କାଟି ନେଇଗଲା ଲେଖେ ଲାଗୁଛେ। ଗୁମେରେ ଯେନ୍ତା ବିକବା ଠିକ୍ ଅଛେ, ପଛେ ବଡ଼୍ ହେଇଗଲେ ଶୁଖି ଯାଇସି ନା? ସେଠି ବୁରୋ ଫୁଲିଛେ କି କେନ୍ତା କା ଦେଖ ତ। କାଣେ କାଁ ହୁଁ ହୁଁ କରୁଛେ ଦେଖ ହେଦି।